ସରିଗଲା, କଲେକ୍ଟରକେ ଲେଟର ଲେଖି ଲେଖି ଦିନ ସରିଗଲା ଗୋ। ବିଡିଓ ନାଇଁ ଶୁନିଲା, କଲେକ୍ଟର ନାଇଁ ଶୁନିଲା। ଯେନ୍ ଦିନୁ ଦେଖିଦେଲି ଇ କାମ୍ ଧାମ୍‌କେ, ସେ ଦିନୁ ଆମର୍ ମା ଗୋ ଜୀବନ କାନ୍ଦିଗଲା। ଲେଟର ଲେଖି ଲେଖି ଦିନ ସରିଗଲା, ଲେଟର ଲେଖି ଲେଖି ଦିନ ସରିଗଲା ଗୋ। ବିଡିଓ ଆମର୍ କଥା ନାଇଁ ଶୁନିଲା, ଆମର୍ କଥା ନାଇଁ ଶୁନିଲା। ଆରୁ ବୋର୍ଡ ହେବାର କଥା ଇନ। ଆରୁ ଗାଁ ମାଧ୍ୟମରେ ବି ଟିକେ ଦେଖ, ମୁଇଁ ପୋଲ୍ ଗୁଟେ ଆଇଛେ, ଆର୍ ଇ କାମ ମୁଇଁ କରୁଛେ ବୋଲିକରି ପଦେ ଜଣାବାର କଥା। ମନ ମାନି ମାନେ କାମ କରୁଛନ୍। ବର୍ତ୍ତମାନ ଦେଖୁନ୍, ମା ଭଉଣୀ ମାନେ କେନ୍ତା କରି ଯିବେ ଆପଣ ଦେଖୁନ୍। ଯଦି ଧାନ ନି ରହିଥିତା, ହଁ, ଧାନ ନି ରହିଥିତା ବେଲେ ଏମାନେ ଆରାମ ସେ ଯାଇ ପାରିଥିତେ, ସାଇଡରେ ବି ରାସ୍ତାରେ ଯାଇ ପାରିଥିତେ। ଯେହେତୁ ଧାନ ଅଛେ, ପାଣି ଅଛେ, ନିହାତି ଭାବରେ ଦେଖୁନ୍ କେନ୍ତା ଅସୁବିଧାରେ ମାନେ ଯାଉଛନ୍ ଯାତାୟାତ ଆର୍ ବିପଦ କେନ୍ତା କରି ଦେଖୁନ୍, ଗୋଡ଼ ଯଦି ଖସରି ଗଲା ବେଲେ ନିକେ, ଯଦି ପଟା ଖସରି। ପ୍ରକୃତରେ ସେମାନେ ଗଭର୍ଣ୍ଣମେଣ୍ଟର ଯଦି ନିୟମ ମାନୁଥିତେ ଆର୍ କରବାର କଥା ବେଲେ ସେମାନେ କରବାର କଥା ଯେ ଇ ଧାନ ଚାଷ ସରିଥିତା, ଗୁଟେ ରାସ୍ତା ଗୁଟେ ବନେଇ କରି ଯିବାର ଲାଗି ଆମକେ ବହୁତ ଅସୁବିଧା। ଆଜ୍ଞା, ମୋର୍ ଖେତ୍ ହଉଛେ ଇ ନେକେ। ମୁଇଁ ବିଶ୍ୱାସ ନାଇଁ କରୁ, ଏକ ମାସ ହେଲା ନା ଆଜ୍ଞା, ମୁଇଁ ନାଇଁ ଯିବାର, ମୋର୍ ବୋରିଆଲକେ ମୁଇଁ ନାଇଁ ଯିବାର ଗାଧି। ମୁଇଁ ନିଜେ ବାଟକେ ଅଲଗା ଜାଗାକେ ଗାଧି ଯାଉଛେ ବେଲେ ମତେ କେନ୍ତା ଲାଗୁଥିବା ଭାବୁନ୍। ଇ ଜାଗା ବହୁତ ଜରୁରୀ ଥିଲା, ଇ ମାନେ ବନଉଛନ୍ ଯେ। କାଣା ଆଜ୍ଞା, ସେମାନେ କାଣା ଭାବିକରି କରୁଛନ୍ ଯେ ତ ଆମେ କହି ନାଇଁ ପାରୁ, କି ପଇସା ଲାଗି ସେମାନେ ଏନ୍ତା କରୁଛନ୍ ଯେ, କି ପ୍ରଶାସନ ବି ଆମକେ କିଛି ଶୁନବାର ନାଇଁ। ଇଟା ଜେଇ ବତାଲେ କି ନି ମିସ୍ତ୍ରୀ ଆଜ୍ଞା ମାନେ କରୁଛନ୍? କେ ଜାନୁ ଆଜ୍ଞା, ଜେଇ ଯଦି ବତେଇଥିତା ବେଲେ ତ ଆଜ୍ଞା ରଡ୍ ଲାଗବାର କଥା। ରଡ୍ ତ ନାହିଁ। ଆମେ ଦେଖୁଛୁ, ମୁଇଁ ଗୁଟେ ମିସ୍ତ୍ରୀ ଆଜ୍ଞା, ମୁଇଁ ବି ମିସ୍ତ୍ରୀ। ୟା ଦେଖୁଛନ୍, ମୋର୍ ଚାବି ଧରିଛେ, ମୁଇଁ ହାତେ କଟାଇ କାମ କରି ଯିମି। ମୁଇଁ ଇନା ଏନ୍ତି ହଉଛେ ବେଲାକେ ମୁଇଁ ଇଟା ଖାଡ଼ା ହେଇକରି କହବାର ମୋର୍ ଜରୁରୀ ହେ। ଇଟା, ଆଜ୍ଞା, ଇ ଯେ ବାତ କି ଭଲ୍ ଅଛେ। ଇଟା ଦେଖୁନ୍, ଫୁଟେ ବି ଗାଡୁଆଲ ନାଇଁ ହୁଏ ଆଜ୍ଞା। ତାପରେ ରଡ୍ ଲାଗବାର କଥା ହେଇଛି। ଏନ୍ତା ଗୁଟେ କାମ ହେଇଛି କି କହୁନ୍ ତ ଇଟା? ହେଁ? କେନ୍ ଅର୍ଡର ଦେଲା? ମୁଇଁ ହେଦିନ କହିଲି ତାଙ୍କୁ ଆସିକରି, ତମକେ କିଏ ଅର୍ଡର ଦେଲା, କିଏ କାଣା କଲା, ତମେ ଏନ୍ତା କେନ୍ତା ମନମାନି କାମ କରୁଛ ବୋଇଲି। କିଛି ତ ନାଇଁ। ଏଇଟା? ଏଇଟା ଠିକ୍, କାର୍ତ୍ତିକ ବାଗ କରୁଛନ୍। କେନ୍ କାର୍ତ୍ତିକ ବାଗ କେ? କାର୍ତ୍ତିକ ବାଗ ସରପଞ୍ଚର ଦାଦା ହଉଛନ୍। ସରପଞ୍ଚର ଦାଦା। ହଁ। ବୋଇଲେ ସରପଞ୍ଚ ଘରେ ଯେନ୍ଟା ବି କରିପାରବେ। ହଁ। ବୋଇଲେ ହେନ୍ତା ବି ହଉଛେ, ଯେନ୍ତା ମନମାନି ସେ କରୁଛନ୍। 50,000 ବି ନି ଲାଗେ ଆଜ୍ଞା, ଏନ୍ତା ଗୁଟେ କାମ କରାଯାଏସି କି ଏଇଟା? ଏଇଟା ତାଙ୍କର ହିସାବରେ ଘର। ତାଙ୍କର ହିସାବରେ ସେ ମନମାନିରେ କରୁଛନ୍। ସରକାରୀ କାମ ନି ସେ ଏଇଟା? ଏଇଟା ନାଇଁ ଆଜ୍ଞା, ସେ କାହିଁ କରବେ ଘରୁଆ ହିସାବେ ଆଜ୍ଞା, ସରକାରୀ ରୋଡରେ? ଆମେ ଭାବୁଥିନୁ। ନାଇଁ, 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 ହେନ୍ତା କାହିଁ କଥା, ହେନ୍ତା ଲୋକ ନାଇଁ ଆଜ୍ଞା, ତାଙ୍କର ହିସାବେ କାହିଁ କରବେ? ଶଲା ତାଙ୍କର ଯିବାର ରାସ୍ତାରେ, ଆମର ଖେତ୍ ଯିବାର ରାସ୍ତାରେ କେତେ ଗାଡ଼ ଖାଲ କରିଦିଅନ୍ ଯେ, ସେଟା ମାଟି ଟିକେ ପାଟି ନି ପାରବାର। ସରକାରୀ କାମ ହଉଛେ ବୋଇଲେ ସରକାରୀ ନିୟମ କାନୁନରେ ହେବାର କଥା। ସରକାରୀ ନିୟମ କାନୁନ ହେବାର କଥା, ତାପରେ ଆମେ ଜାଣବାର କଥା। ଆମେ କାହାକେ ମନା କରିଛୁ? ମନା ନାଇଁ କରବାର, ରାସ୍ତା ଯେତେ ଭଲ ଭଲ। କାର୍ତ୍ତିକ ବାଗ। ହଁ, କେନର ଲୋକ ସେ? ବ୍ୟାମଦେ ଗାଁର ଆଜ୍ଞା। କାଣା ଆପଣ ଚାହୁଁଛନ୍ ତାର ଉପରେ କାଣା? ଆଜ୍ଞା, ଆମେ କାଣା ଚାହିଁମୁ ଆଜ୍ଞା, ଉଚିତ କାମ ହଉ ବୋଲି ଆମେ ଚାହୁଁଛୁଁ, ଆର୍ କାଣା ଚାହିଁମୁ, ଏତାକେ କାଣା କହେମୁ କି କାଣା କହିପାରମୁ କାଁ? କିନ୍ତୁ ଆମେ ତାକର୍ ଦ୍ୱାରା ନାଇଁ ହେଇପାରଲା, ଆମେ କହିକରି କିଛି ଲାଭ ନାଇଁ ବି ଦେ। ଗାଁ ମାର ଲୋକ ଯଦି ଅଛନ୍, ସେମାନେ ଯଦି ମାର୍ ଧାର୍ ଲାଗବେ ବୋଇଲେ ଆମକେ ଅସୁବିଧା ବୋଇଲେ, ତେଣୁକରି ଆପଣକେ ଜଣାନୁ। କେନ୍ତା କାମ ଆଜ୍ଞା, ଉଚିତ କାମ ହେବାର କଥା। ହଁ, ଉଚିତ କାମ ହେବାର କଥା, ତାର ଯେନ୍ଟା ଗଭର୍ଣ୍ଣମେଣ୍ଟ ନିୟମ ଯେନ୍ଟା ଅଛି, ସେନ୍ତା ହିସାବରେ କାମ କରବାର କଥା। ଗଭର୍ଣ୍ଣମେଣ୍ଟ ନିୟମ ହିସାବରେ ନି କରବାର। ନି କରବାର ଆଜ୍ଞା। ଏଥି ସେ ବୋର୍ଡ ବି ନି ନା? ବୋର୍ଡ ବି ନି ନା। ବୋର୍ଡ ଥିତା ବୋଇଲେ ଜାନି ହେତା। ଜାନି ହେତା। କେତେ ଟଙ୍କାର କାମ ହଉଛେ, କେତେ ଟଙ୍କାର କାଣା ହଉଛେ। ଆମେ ତ କେହି ସୁର୍ ନି ପାଇଲୁ ଆଜ୍ଞା, ଏଥିର ଭିତରେ ଆର୍ କାଣା ଜାଣି ପାରମୁ? ହଁ, କେନ୍ ଠିକାଦାର ଏଇଟା? ଇଟା କେନ୍ ଠିକାଦାର? ଆମେ ଏବେ ବଲାଙ୍ଗୀର ଜିଲ୍ଲା ସେଇ ବରମୁଣ୍ଡା ବ୍ଲକ, ଯେନ୍ ବ୍ଲକ କି ମନରେଗା ଯୋଜନାରେ ଅନେକ ସମୟରେ ଦୁର୍ନୀତି ହେଇଛେ, ଅନେକ ସମୟରେ ଅଭିଯୋଗ ହେଇଛେ ଏବଂ ଦୁର୍ନୀତି ଚରମ ସୀମାରେ ପହଞ୍ଚିଥିବାର ଖବର ଆମେ ମୋର ସମସ୍ୟା ସ୍କ୍ରିନରେ ଆପଣମାନକେ ଦେଖେଇଥିନୁ। ସେହି ବରମୁଣ୍ଡା ବ୍ଲକର ଆମେ ଯଦି ଦେଖମା, ବେଲପଡ଼ା ପଞ୍ଚାୟତର ଦେ ଗାଁରେ ଅଛୁ। ସେ ଗାଁରେ ଗୁଟେ କାମ ଚାଲିଛେ, ଯେନ୍ଟା କି ଆପଣମାନେ ଦେଖୁଛନ୍। ଇଟା ହେଲା କଲଭର୍ଟ ବା ଛୋଟ ପୁଲିଆ କୁହାଯାଉଛି ସମ୍ବଲପୁରୀ ଭାଷାରେ, ଆମର କୋଶଲି ଭାଷାରେ। ଇ ପୁଲିଆ ଏବେ ବନୁଛେ, ଯେନ୍ଟା କି ଧାନ ମାନେ ଅଛେ ତ ଧାନ ମାନେ ବି ଖରାପ ହେଇଯାଉଛେ ସାଇଡ ସାଇଡରେ। ଧାନ ଚାଷ ସରିଥିଲେ ବି ବନି ପାରିଥିତା, କିନ୍ତୁ ଏତେ ହଡ଼ବଡ଼ିରେ ବନବାଟା ନିଶ୍ଚିତ ଭାବରେ କେନ୍ ନା କେନ୍ନେ କିଛିଟା ତ ଦୁର୍ନୀତି ଗନ୍ଧ ବାରି ହଉଛେ। ଏବଂ ମୁଇଁ ସିଧାସଳଖ ଦେଖାମି, ଇଟା ଆପଣ ଦେଖୁଛନ୍, ଇଟା ଗୋଟେ କଲଭର୍ଟ ବନିଛେ। ଇଟା ଯେନ୍ ବନୁଛେ, ଇ ଆଖେ ପାଖେ କେନ୍ନେ ବି ଗୁଟେ ସୂଚନା ଫଲକ ନି ନା, ଯେନ୍ଟା କି ଆପଣ ମାନେ ଜାନିଛନ୍, ସରକାରୀ କାମ ଯେତେବେଲେ ଆରମ୍ଭ ହେସି, ହେତ୍କି ବେଲେ ଲୋକଙ୍କର, ସର୍ବସାଧାରଣ ଲୋକ ଜାନବା କାଜେ ଗୁଟେ ସୂଚନା ଫଲକ ଦିଆଯାଏସି, ଯେନ୍ଟା କି ସେ ସୂଚନା ଫଲକରେ ଲେଖା ହେଇଥିସି ଯେ ଅମକା କାମ ଚାଲିଛେ, ଆର୍ ଅମକା କାମର ଏତ୍କି ଟଙ୍କା, ଆର୍ ଏତ୍କି ଟଙ୍କା ମଜୁରୀ ହାରରେ, ଆର୍ କେନ୍ ବିଭାଗ ତରଫରୁ କରାହେଇଛେ। ଇଟା ବି ଆପଣ ସିଧାସଳଖ ଚିତ୍ର ଦେଖୁଛନ୍, ବିଲକୁଲ କେନ୍ ପାଖେ ବି ନିନ। ତେବେ ଗାଁ ଲୋକ ଅଛନ୍ ଆଜ୍ଞା, ଇଟା ଯେନ୍ ବନୁଛେ, ବହୁତ ଜରୁରୀ ଥିଲା ଆଜ୍ଞା ବନବାଟା? ନାଇଁ ଆଜ୍ଞା, ଇଟା କାଁ ଜରୁରୀ ଆଜ୍ଞା? ଏଛନ୍ ଧାନ ଚାଷ ଅଛେ, ସେ ଧାନ ଚାଷ ସରି ଯାଇଥିଲେ ବି କାମ କରିଥିଲେ ବହୁତ ସୁନ୍ଦର ହେଇଥିତା। କାଣା ଅସୁବିଧା ଅଛେ ଇନେ? ହେଟା ତ ଆଜ୍ଞା, ଇଥି କାଁ ଅସୁବିଧା ତ କିଛି ନାଇଁ ଥାଇ ଆଜ୍ଞା। ହଁ। ଚାଲବା ହେନ୍ତି ଅଷାଢ଼ ମାସେ ତ ଆଜ୍ଞା ହେନ୍ତା ଯେନ୍ତା ସେନ୍ତା କରି କାଲ କଷ୍ଟ କରି କରି ସେମାନେ ଚାଲି ଯାଉଥିଲେ। ଇହାଦେ ବର୍ତ୍ତମାନ ଯେନ୍ଟା କୁଡ଼ା କୁଡ଼ି ଚାଲିଛେ, ତ ଇଟା ଆମେ ବି ବୁଝି ନି ପାରବାର ଆଜ୍ଞା, ଆମକେ ଗାଁ ବାଲାକେ ତ କିଛି କଲଭର୍ଟଟା କାଣା ଅସୁବିଧା ହଉଛେ ବା କାଣା କେନ୍ତା କାମ ହେବାର କଥା ଇଟା? ଆମକୁ ଲୋକ ମାର ଝଗଡ଼ ଲାଗବାରଟା ଆମର କାମ ନି। ନାଇଁ ସେ। ଆମର କଥା କହବାଟା ଇଟା ଅଛି ଯେ ପ୍ରକୃତରେ ଯେନ୍ କାମ ଆସିଛେ ସେ କାମ ପ୍ରପର ୱେରେ ହଉ ଏବଂ ପ୍ରପର ୱେରେ ହଉ ଏବଂ ଗୋଟେ ନିର୍ଦ୍ଧାରିତ ଠିକ ସମୟରେ ହଉ, ଯେନ୍ଟା କି ଇଟା ଆପଣମାନେ ସିଧାସଳଖ ଦେଖୁଛନ୍, ଲୋକ ଇନେ ବୁଢ଼ା ବୁଢ଼ୀ ଯଦି ଯିବେ ବେଲେ କେତେବେଲେ ଫିଟି ପଡ଼ି ଯିବାର ସମ୍ଭାବନା ଅଛେ। ଇଟା ଆପଣ ଦେଖନ୍, ଇ ଯେନ୍ କଲଭର୍ଟ ଚାଲିଛେ, ଇ କଲଭର୍ଟରେ ବର୍ତ୍ତମାନ କଲଭର୍ଟରେ ଯଦିଓ ଯେନ୍ ଏଷ୍ଟିମେଟ ହେବାର କଥା, ଯଦି ସୂଚନା ଫଲକ ଯଦି ରହେତା ବେଲେ ଜାନି ହେତା ଯେ ଇନେ କାଣା କାଣା ଲାଗିଛେ। ଆଜ୍ଞା, ଇନେ ଇ ଯେନ୍ ଫଲକ ବି ନି ଲାଗବାର, କାଣା କହେବେ କହୁନ୍? ସୂଚନା ଫଲକ ଏଥି ନାଇଁ ଲାଗବାର। ଏଟା ହଉଛେ ଆମର ଜିପି ଫାଇଲର କାମ ଏ। ଆଉ ମାଟି ଉରୁମ ଇ କାମ ହେଇକରି କଲଭର୍ଟ କାମଟା ହେସି। ଆଉ ଇ କଲଭର୍ଟ କାମଟା ଯେନ୍ଟା କି 10 ଲକ୍ଷର ଏଷ୍ଟିମେଟ ଅଛେ, ମାଟି ଆରୁ ଉରୁମ ହଉଛେ 6 ଲକ୍ଷର ହେବାର କଥା। ଆଉ ଇ କଲଭର୍ଟ କାମଟା 4 ଲକ୍ଷର କାମ ହେବାର କଥା। ଏଥି ଛଡ଼ ନାଇଁ ଲାଗବାର କି ଇ ଜାଗାରେ ସୁଇଟେବୁଲ ଜାଗା ନିସେ, ଏଟା କଲଭର୍ଟ ହେବାର ଜାଗା ନିସେ। ଜାଗା ଆର୍ ଆଗକେ ବାଗବାହାଲ ଦେଓଗାଁ ରାସ୍ତାରେ ଆର୍ ଅନେକ ଜାଗା ଅଛେ, ଅନେକ ଜାଗାରେ ସେ କଲଭର୍ଟଟା ହେବାର କଥା। ଏଟା ଗୁଟେ ସୁଇଟେବୁଲ ଜାଗା ନିସେ। ଆଉ ଆମେ ଅନେକ ଅଭିଯୋଗ ପତ୍ର କରିଛୁଁ, ଜିଲ୍ଲା ପ୍ରଶାସନକେ ଦିଆହେଇଛେ, ବ୍ଲକ ପ୍ରଶାସନକେ ଦିଆହେଇଛେ। ବିନା ଇନକ୍ୱାରି ନେଇ ହେବାର ପର୍ଯ୍ୟନ୍ତ ଆମେ ଯେତେ କାମ ଚାଲୁଥିବା ଦେଓଗାଁରେ ସବୁ ଏଇପରି ଅଭିଯୋଗ କରୁଥିମୁ, ମିଡିଆ ବାଲେ ଆସିକରି ଛାଣୁଥିମୁ। ଆମର ବ୍ଲକ ପ୍ରଶାସନ ଆସୁ, ଜିଲ୍ଲା ପ୍ରଶାସନ ଆସୁ, ଭିଜିଲାନ୍ସ ପ୍ରଶାସନ ଆସୁ, ଆମର କାମଟା ତଦାରଖ ହେଇଯାଉ। 3 ମାସର ଆଗେ ଆମେ ଯେନ୍ ଅଭିଯୋଗ ଦେଇଛୁଁ, ସେଥିର୍ କିଛି ତମର ଇନକ୍ୱାରି ନେଇ ହେବାର ତାଲ। ଆଉ ଇ କାମ ଏତେ ଜରୁରୀ ନାଇଁ ଥାଇ, ଲୋକମାନଙ୍କର ଧାନ କାଟି ସାରିଥିଲେ, ବାଇପ ରାସ୍ତା ହେଇଥିତା। ଇ ରାସ୍ତାଟା ଥରେ ଅଭିଯୋଗ ହେଇଥିଲା, ଯେନ୍ଟା କି ବିଲ୍ ଉଠେଇ କରି କମ୍ କାମ କରିକିରି ଖାଇ ଦେଇଥିଲେ। ଖାଇ ଦେଇଛନ୍। ତ ତମର ମାଟି କାମ ଆର୍ ଉରୁମ କାମ ହେବାର କଥା, ଏଟା ବିନା ମାଟି ଉରୁମ ନି ସେ, ତାକର ଯେନ୍ ଇଟା ଗୁଣ ଆନିକରି ଝିଟି ଦେଇଥିଲେ, ଆର୍ ତାର ପଛକେ ଏଟା କଲଭର୍ଟ କାମ ଆସିଛେ, ସେ କଲଭର୍ଟ କାମ ସେମାନେ ଫେର୍ ସରକାରୀ କାମ ଯେତେବେଲେ ଚାଲୁ ହେଲା ବେଲେ। ହଁ, ସରକାରୀ କାମ ଚାଲୁ ହେଲା ବେଲେ ଆମର ଏଟା ଜୁନ୍ ପରେ ତ ବନ୍ଦ ହେଇଯାଏସି। ନାଇଁ, ସୂଚନା ଫଲକ ଗୋଟେ ଥିସି। ସୂଚନା ଫଲକ ଥିବା, ସରକାରୀ କାମ ହେଲେ ସୂଚନା ଫଲକ ଥିବା। ତମର ମାଲ, ତମର ମାଟି ଆଉ ଉରୁମର କେତେ ପରିମାଣରେ ସେ କାମ ହେବାର କଥା ବୋଲେ, 60% ମାଟି ଉରୁମର କାମ ହେବାର କଥା, 40% ଆମର ଗାଡ଼ୱାଲ ଇ ଆମର କଲଭର୍ଟ କାମଟା ହେବାର କଥା। ସୂଚନା ଫଲକ ନେଇ ହେଇକରି କାମ କରବାଟା କାଣା କହିବେ କୁହନ୍? ସୂଚନା ଫଲକ ନେଇ କରି କାମ କରବାଟା ବହୁତ ବଡ଼ ଦୁର୍ନୀତି ଆଜ୍ଞା। ଆଉ ଗୁଟେ କଥା ମୁଇଁ କହବାକେ ଚାହିଁମି ଇ ଜାଗାରେ ଯେ ଦେଖୁନ୍, ଆମେ 2 ମାସ, 3 ମାସ, 4 ମାସ ସମଥିଙ୍ଗ ବି ହେଲାନ, ଆମେ ବ୍ଲକରେ ହେଲା, यहाँ तक कि ଆମେ ପୁରା ବଲାଙ୍ଗୀର ଏସପି ଭିଜିଲାନ୍ସ ତକ୍ କେ ବି ଆମେ ଜଣେଇଥିଲୁ ଯେ ଏ ପ୍ରକାର ଦୁର୍ନୀତି ଜାଗାରେ ଚାଲିଛି, ତାର ତଦାରଖ କି ତାର ତଦନ୍ତ କିଛି ନେଇ ହେଇକରି କମ ସେ କମ ବ୍ଲକର ଉତ୍ତରାଧିକାରୀ ମାନକେ ବି ଜଣାବା କଥା କି ଅଧିକାରୀ ମାନକେ ବି ଜଣାବା କଥା ଯେ ଇ ପ୍ରକାର କାମ କେ ଫେର କେନ୍ତା କରି ଦେଗାଁରେ ଦୁର୍ନୀତି ହେଇଛେ, ସେଟାକେ ସେମାନେ ବାରମ୍ବାର ଅଭିଯୋଗ କରୁଛନ୍, ସେଟାକେ ପ୍ରଶାସନ କୌଣସି ମାନେ ପଦକ୍ଷେପ ନେଇ ନେଇ କରି ଫେର କେନ୍ ପ୍ରକାର ଲେଆଉଟ ଦଉଛନ୍ ଏମାନେ ଇନକେ, ଆର୍ କେନ୍ ପ୍ରକାର ପରମିଶନ ଦଉଛନ୍ ଯେ ଫେର ଦୁବାରା କାମ ହବ ବୋଲିକରି, ସେଟା ସେ ଉତ୍ତରାଧିକାରୀ ମାନେ କି ଅଧିକାରୀ ମାନେ ବି ଜାନବାର କଥା। ତ ନିହାତି ଭାବରେ ଯେନ୍ ବ୍ଲକରେ ଅଭିଯୋଗ ହଉଛେ, ବାରମ୍ବାର ଅଭିଯୋଗ ହଉଛେ, ଆଉ ଦୁର୍ନୀତିର ଗନ୍ଧ, ଯେନ୍ତା ଦୁର୍ନୀତି ହଉଛେ ବୋଲି ଅଭିଯୋଗ ଗାଁ ଲୋକ କରୁଛନ୍, ଏବଂ ବାସ୍ତବିକ ଆମେ ତୃଣମୂଳ ସ୍ତରରେ ଯଦି ଆମେ ଦେଖମା, ଦେଗାଁର ଆମେ ସେ କଲଭର୍ଟ ପାଖରେ ଅଛୁ, ଇଟା ମୁଇଁ ସିଧାସଳଖ ଦେଖାବାକେ ଚାହୁଁଛେ। ଇଟା ବନିଛେ, ଧାନ ଇଆଡ଼େ ଅଛେ, ଇଆଡ଼େ ବି ଧାନ ଅଛେ, ତା ଧାନ ଚାଷ ଅଛେ, ତା ଏତେ ହଡ଼ବଡ଼ି ବି ଆବଶ୍ୟକତା ନିତି। ଏବେ ଯେନ୍ ଖାଲ କରିକିରି କଲଭର୍ଟ କରୁଛନ୍, ଇଟା ଦୁଇଟା ପଟା ଦିଆ ହେଇଛେ, ଯେନ୍ଟା କି ଲୋକମାନେ ରାସ୍ତା ନିନ, ବୁଢ଼ା ବୁଢ଼ୀ ଯାଇ ବି ନି ପାରବାର୍। ମୁଇଁ ଆଉ ବି ଚାଷ ଜମିକେ ଯାଉଛନ୍, ସେମାନକେ ବି ଅସୁବିଧା ହଉଛେ। ଯଦି ଇଟା ବନୁଛେ ଯେ ସୂଚନା ଫଲକରେ ବନବାର ଆବଶ୍ୟକତା ଅଛେ, ସୂଚନା ଫଲକ ଦେଖାବାର ଅଛେ, ସୂଚନା ଫଲକରେ କେତେ ଟଙ୍କାର ବନୁଛେ, ଜନସାଧାରଣ ଜାନବାର ଆବଶ୍ୟକତା ଅଛେ। ଆଉ ବି ଲୋକ ଅଛନ୍ ଆଜ୍ଞା, ବିନା ସୂଚନା ଫଲକରେ ଇଟା ବନୁଛେ, କାଣା କହେବେ? ବିନା ସୂଚନା ଫଲକରେ ବନୁଛେ ଆଜ୍ଞା। ଆର୍ ଯେନ୍ କାମ ହେଇଥିତା, 2 ମାସ ପରେ ଆନିକରି ସେ ଆରାମସେ କରିଥିତା, ଭଲ୍ କିନା କରିଥିତା, ଲେଆଉଟ ଆସିକରି ଯାଇ ଦେଇଥିତା। ଇ ଏରିଆ ଦେଖୁନ୍ ଆଜ୍ଞା, 1 ଫୁଟ ବି ନି ହୁଏ, ଗାର୍ଡୱାଲ ଦିଆ ହେଇଛେ, ରଡ ମାଧ୍ୟମରେ କାମ ହେସି। ଯାହା ଆମେ ଜାଣିଛୁଁ, 3 ଲକ୍ଷରୁ 4 ଲକ୍ଷ ମଧ୍ୟରେ ସେ କାମ ହେସି ବୋଇଲେ ଏଇଟା ତ ଆଜ୍ଞା କିଏ ଜାଣବାର ନି, ପୁରା ଦୁର୍ନୀତି, ଫୁଲ ଦୁର୍ନୀତି। ଆପଣ ଦେଖୁଛନ୍ ତ ଏଇଟା। ଏଇଟା ଗୋଟେ କାମ ହେବାର ସମ୍ଭାବନା, ଏଇଟା 1 ଫୁଟ ବି ନି ହୁଏ। କାଣା ଆପଣ ଏଥି ପ୍ରଶାସନ ଏଥି ଇନକ୍ୱାରି କରାଯାଉ, ଆର୍ ଏଥି କିଛି ବିଲ୍ ଭାଉଚର କିଛି ନି ବନୁ। ଆର୍ ଆମେ ଛାଡୁନି ଆଜ୍ଞା, ଏଥି ବିଲ୍ ଯଦି ବନିଗଲା ଆମେ ଛାଡୁନି, ବୁଝିଲେ କି ନି? ଆର୍ ସୂଚନା ଫଳକ ନି ନା? ସୂଚନା ଫଳକ ବି ନି ନ, ବିଲକୁଲ କିଏ ଜାନବାର ବି ନି ଆଜ୍ଞା। ଜେଇ ଲେଆଉଟ ଦେଲା କେଁ? ନାଇଁ ଦେବାର ଆଜ୍ଞା। ଆମେ ବହୁତ ତଦାରଖ କରିକି ଇନକ୍ୱାରି କରୁଛୁ, ଜେଇ ଲେଆଉଟ ବି ନି ଦେବାର, ସୁର ବି ନି ପାବାର କିଛି। ବିନା ଜେଇ ଲେଆଉଟ ରେ ହଉଛେ ଆଜ୍ଞା, କାଣା କହେବେ? ବିନା ଜେଇ ର ଲେଆଉଟ ରେ। ମୁଇଁ ତ ଦୁସରା ଗାଁ ର। ହଁ। କାଣା? କାଣା ଇନ ହଁ ନାଇଁ ଆଜ୍ଞା, ଇନ କାମ ନାଇଁ କର। ବାକି ଇଟା ତ ଉଚିତ କାମ ଏଖା ନାଇଁ ହବାର ଆଜ୍ଞା। କାହିଁକି ଉଚିତ କାମ ନାଇଁ ହବାର? ଇନ ତ ରୋଡ ଲାଗବା କଥା। ଯଦି ଗଭର୍ଣ୍ଣମେଣ୍ଟ ର ଯଦି କାମ ହଉଛେ, ସେମାନେ ଗୁଟେ ବୋର୍ଡ ବନାବାର କଥା, ସେନେ କେତେ ଟଙ୍କା ଖର୍ଚ୍ଚା ହଉଛେ, କେତେ ଟଙ୍କା କାଣା ହେବା, କେତେ ମାଟି ଉନ୍ନତି ହେବା, ସେଟା ଲେଖବାର କଥା। ସେମାନେ ତ ପ୍ରକୃତରେ ଆଜ୍ଞା ନାଇଁ କରବାର। ଆର୍ ଇହାଦେ କରବାର ଥିଲା ସେମାନେ। ଆପଣ ଆଜି କାମ କରୁଛନ୍ ଯେ, ଇଟା ଜେଇ ଫେଇ କହେଲେ କେଁ ଆପଣକେ? ମୁଇଁ ନି ଜାନେ ହୋ। ନି ଜାନବାର? ହେଁ? ଗୁଟି ଡାକଲା କି? ହେନ୍ତା କେ? କିଏ ଡାକଲା ଆପଣକେ? ହେଁ? କେନ୍ ଡାକଲା? କହ। କେନ୍ ଡାକଲା କେ ଆପଣ ଆଇଲେ? କେନ୍ ଡାକଲା? କାର୍ତ୍ତିକ ବାଗ ଡାକଲା କି? ହଁ। ତ ନିହାତି ଭାବରେ ଆମେ ଦେଖମା, ଆମେ ଗୁଟେ ଜିନିଷ କହବାକେ ଚାହୁଁଛୁଁ ଯେ ପ୍ରକୃତରେ ଯେକୌଣସି କାମ ହଉଛେ, ବଙ୍ଗୋମୁଣ୍ଡା ବ୍ଲକରେ ଯେକୌଣସି ସରକାରୀ କାମ ହଉଛେ, ସରକାରୀ ନିୟମ କାନୁନ ଭିତରେ ହେବାର ଆବଶ୍ୟକତା ଅଛେ ଏବଂ ସରକାରର ନିୟମ କାନୁନ ଯେହେତୁ ସରକାରୀ କାମ ଅଛେ, ସୂଚନା ଫଳକ ହେବାର ଅଛେ। ଆଉ ଇଟା ଆପଣ ସିଧା ଦେଖନ୍, କେନ୍ତା କରି ଲୋକ ଆନା ଜାନା ହଉଛନ୍ ଦେଖନ୍। ଇଟା ପଟା ଯଦି ଉଲ୍ଟି ଗଲା ବେଲେ ପଡିଯିବେ। ଇଟା ଦେଖନ୍, ଗୋଡ଼ ହାତ ଭାଙ୍ଗିଯିବା। ଯେନ୍ଟା କି ଇଛନ୍ ଇଟା ଇତାର ଯଦି ଧାନ କଟା ସରିଥିତା ବେଲେ ଆପଣମାନଙ୍କର ଇଟା ଦେଖନ୍, ଏବେ ମା ଭଉଣୀ ମାନେ ବି ଅଛନ୍, ଆମେ ସିଧାସଳଖ ଦେଖାମା। ଆଉ ନିଶ୍ଚିତ ଭାବରେ ଗୋଟେ ଦୁଃଖଦ କଥା। ଆଉ ଆଜ୍ଞା, ଇଟା ବିନା ସୂଚନା ଫଳକରେ କାମ ହଉଛେ, କାଣା କହେବେ କହନ୍? ଆଜ୍ଞା ଦେଖୁନ୍, ଯିବାର ଆସବାର ଲାଗି ଆଜ୍ଞା ବହୁତ ଅସୁବିଧା ହଉଛେ। ଗଲା ବେଲେ ଗୋଡ଼ ଭାଙ୍ଗିଯିବା, କେନ୍ତା ଅସୁବିଧାରେ ଲୋକମାନେ ଯାଉଛନ୍। ତ ନିହାତି ଭାବରେ ଇଟାକେ ଗୋଟେ ପ୍ରକାର ଯଦି ଦେଖମା, ଇତାର ଉପରେ କାଣା ସରକାରକୁ ଆପଣ ନିବେଦନ କରବେ, ପ୍ରଶାସନ? ଆଜ୍ଞା, ଅଭିଯୋଗ ବେଲେ ଭଲ୍ କାମ ହଉ ଆର୍ ଭଲ୍ କାମ ହଉ, ଆରୁ ଆମେ ଇଥି ସବୁଦିନ ଲାଗି ପୁଲିଆଟା ମଜବୁତ କରି ବନଲେ ବହୁତ ସୁନ୍ଦର କଥା ବୋଲିକରି ମୁଇଁ ଭାବୁଛେଁ ଆଜ୍ଞା। ଠିକ୍, ସମସ୍ତେ କହୁଛନ୍ ଯେ ସମସ୍ତଙ୍କର ଦାବି ଅଛେ, ସମସ୍ତଙ୍କର ଇଚ୍ଛା ଅଛେ, ସମସ୍ତେ ଚାହୁଁଛନ୍ ସରକାରୀ କାମ ପ୍ରପର ୱେରେ ହଉ, ଆଉ ସୂଚନା ଫଳକରେ ହଉ, ଯେନ୍ଟା କି ଆଗାମୀ ଦିନରେ ଇଟାକୁ ଇ ଲୋକ ବ୍ୟବହାର କରବେ ଏବଂ ଲୋକ ବ୍ୟବହାର କଲା ପରେ ଲୋକଙ୍କର ଉଦ୍ଦେଶ୍ୟରେ ଯେନ୍ ଯୋଜନା କରାହେଇଛେ, ସେଟା ବାସ୍ତବିକ ସରକାରଙ୍କର ନିୟମ କାନୁନ ହେବାର ଆବଶ୍ୟକତା ଅଛେ। ତେବେ ଆଗାମୀ ଦିନରେ ଦେଖବାକେ ରହେଲା, ଇ ତାର ଜେଇ ଯେନ୍ ଅଛନ୍, ଯନ୍ତ୍ରୀ ଯେ ଅଛନ୍ ଏବଂ ଯେ ବ୍ଲକ ଉନ୍ନୟନ ଅଧିକାରୀ ହଉନ୍ କି ପଞ୍ଚାୟତର ଯେ ବି ଅଧିକାରୀଟା କାମ କରବାକେ କହିଛନ୍, ନିଶ୍ଚିତ ଭାବରେ ଆମେ ତାଙ୍କୁ ପଚରାମା ଆଉ କେନ୍ ପ୍ରକାର କାମ ହେଇଛେ ଏବଂ ସୂଚନା ଫଳକ କାଏଁ ନି ଲଗାବାର। ଆଉ ଆଗାମୀ ଦିନରେ ଇତାର ପ୍ରପର ଗୋଟେ ଇନଭେଷ୍ଟିଗେସନ ହେବା, ଇତାର ଗୋଟେ ସ୍ୱତନ୍ତ୍ର ଗୋଟେ ନେଇକେ, ଇତାକେ ଗୋଟେ ତଦନ୍ତ କରି କରି ଆଉ ଟିକେ ଭଲ୍ ମଜବୁତ କାମ ହେବା କାଜେ ଗାଁ ଲୋକ ଦାବି କରୁଛନ୍।